ଆଜ୍ ଏନ୍ତା କାଣାଟା ଖୋଜୁଥିଲୁ ଯେ ଆମେ ପୁରା ଝାରସୁଗୁଡ଼ାକେ ଛାନ୍ ମାରିଦେଲୁ। ଜୟ ମା ଚଣ୍ଡୀ ସାଙ୍ଗମାନେ। ତ ଆଜି ସକାଲେ ମୁଇଁ ମୋର୍ ସାଙ୍ଗମାନକର୍ ସାଙ୍ଗେ ବାହାରି ଯାଇସି ଆମର୍ ଝାରସୁଗୁଡ଼ା ଟାଉନ ଆଡ଼େ ଯିବାର୍ ଲାଗି। ପହେଲା ତ ଆମର୍ ଗାଡ଼ିକେ ପେଟେ ପେଇ ଦେସୁଁ, ମାନେ ପେଟ୍ରୋଲ ହୋ। ତାର୍ ପରେ ଆମେ ବାହାରି ଯାଇସୁଁ ଆମର୍ ଡେଷ୍ଟିନେସନ ଆଡ଼କେ। ଟାଉନକେ ଯେନ୍ତା ପହଞ୍ଚୁସୁଁ କି ଅନୁଜ କହେସନ୍, "ଚାଲ ମୋର୍ ଲାଗି ଗୁଟେ ସାର୍ଟ ଘିନମା" ବୋଲି। ବେଲେ ପହେଲା ଆମେ ପଲେଇ ଆସୁଁ ସିଟି କାର୍ଟ ନିକେ। ଭିତରକେ ଏଣ୍ଟ୍ରି କରି କରି ଦି ଚାରଟା ସାର୍ଟ ଦେଖଲା ପରେ ଇ ବାବୁ କହେସନ୍, मजा नहीं आ रहा है। ତାର୍ ପରେ ଆମେ ଫେର୍ ପଲେଇ ଆଏସୁଁ ଏମ୍ ବଜାର ନିକେ। ଇଠାନକେ ଫେର୍ ଢୁକି କରି ଦୁଇ ଚାରଟା ସାର୍ଟ ଦେଖି ସାରଲା ପରେ मजा नहीं आ रहा है। ତାର୍ ପରେ ଆମେ ଫେର୍ ପଲେଇ ଆଏସୁଁ ଭି ମାର୍ଟ ନିକେ। ଇଠାନକେ ଢୁକୁନ୍ କି ଯେନ୍ ବତରା ସାମାନ ମାନେ ପକେଇ ଦେଇଥିଲେ ଯେ ନାଇଁ କହନ। ପାଗଲ ହେଇଯିବୁ। ତାର୍ ପରେ ଆମେ ଫେର୍ ପଲେଇ ଆଏସୁଁ V2 ନିକେ। ଇଠାନେ 3 ଘଣ୍ଟା ଯାକର ଖୁଜା ଖୁଜି କରଲା ପରେ ଗୁଟେ ସାର୍ଟ ମିଲିଥିସି। ବାକି ତାକର ସାଇଜର ନି ଥାଏ। साला, ये दुख काहे खत्म नहीं होता बे? ଇଠାନ ଖୁଜି ଖୁଜି ଆମେ ସଭେ ଥକି ଯାଇଥିସୁନ। ବେଲେ ଅଭିଷେକ କେନ୍ତା ବସି ଦେଇଥିସନ୍ ଯେ ଦେଖ। ଲାଷ୍ଟକେ ଇ ଗୁଟେ ସାର୍ଟକେ ନ ପସନ୍ଦ କରସନ୍। ବାକି ମୁଇଁ କେତେଟା ସାମାନ ନେବି ବୋଲି ଭାବୁଥିଲି ଯେ ସେ ସାମାନ ମାନେ ନାଇଁ ମିଲଲା। ବେଲେ ଆମେ କଲେ କଲେ ପଲେଇ ଆଇଲୁ ଘର୍।